Welcome to my channel. ଇଟା ବାହାରଲୁନ ଆମେ। ଇଟା ଆମର୍ ଗାଁ ରୋଡ୍। ସବୁଆଡ଼େ ଆମର୍ ଗାଁ ସବୁଜା ସବୁଜା ପୁରା। ଇଟା ଆମର୍ ଗାଁ ସ୍କୁଲ ଏ। ତ ଇଟା ଆମେ ଯାଉଛୁଁ। ଇଟା ଆମେ ଯାଉଛୁଁ। ଇଟା ଆମର୍ ସମଲେଇ ମନ୍ଦିର୍, ସେ ପଛଆଡ଼େ ଟିକେ ଅଛେ। ଆଉ ଇଟା ଶିବ ମନ୍ଦିର୍, ଦେଖୁନ୍ କେତେ ପଦ୍ମ ଫୁଲ୍ ଫୁଟିଛେ ବନ୍ଧେ। ଆଉ ଇଟା ଖେତ୍ ମାନେ। ଇଟା ବାହାରଲୁ ବସ୍ ଷ୍ଟାଣ୍ଡରୁ, ତାପରେ ଇଆଡ଼େ ସିଂଘି ଯିବା ଅଛେ। ଇଟା ଆମେ ଘାଟି ଘାଟିଆନ୍ ମନ୍ଦିର୍କେ ପହଞ୍ଚି ଗଲୁନ। ଆଉ ଇଟା ଚାରିତରାତା କେତେ ସବୁଆଡ଼େ ଖାଲି ସବୁଜ ସବୁଜ। ଇଟା ମୋର୍ ବାପା, ଇଟା ମୋର୍ ମା, ଇଟା ମୋର୍ ଦିଦି ହାଏ କରୁଛେ। ଆଉ ସାମ୍ନାରେ ବି ହନୁମାନ ମନ୍ଦିର୍, ଶିବ ପାର୍ବତୀ ମନ୍ଦିର୍ ଅଛେ। ତ ଆମେ ଫାର୍ଷ୍ଟ ଇଆଡ଼େ ଘାଟି ଘାଟିଆନ୍ ମନ୍ଦିର୍କେ ଗଲୁ। ଇଟା ମୋର୍ ମା ଯାଉଛନ୍ ସାମାନ, ଇଟା ମୋର୍ ମା ଯାଉଛନ୍। ଆଗରୁ ଘାଟି ଘାଟିଆନ୍ ମନ୍ଦିର୍ ତଲେ ଥିଲା, ତ ସେ ଟ୍ରକ୍ଟେ ଆସି ପିଟି ନେଲା, ତ ହେତରର୍ ଲାଗି ଏଭେ ଉପରେ ବନାଲେନ। ମୁଇଁ ଇଟା ହାଏ କରୁଛେଁ ଆର୍ ଯାଉଛେଁ। ମନ୍ଦିର୍ ଭିତରକେ ପହଞ୍ଚି ଗଲିନ ମୁଇଁ। ଆଉ ଇଟା ଘଣ୍ଟି ବଜଉଛୁ ମୋର୍ ଦିଦି ଆଉ ମୁଇଁ। ମତେ ବହୁତ ଭଲ୍ ଲାଗ୍ସି ଘଣ୍ଟି ବଜାବାର୍ ଲାଗି। ତ ଇଟା ପୂଜାରୀ ଆମର୍ ସବୁ ପୂଜା ସାମଗ୍ରୀ ନେଇକିରି ପୂଜା କରୁଛନ୍। ମୋର୍ ମା ଦଉଛନ୍, ଦୀପ କରୁଛନ୍ ଏଟା ଜଲାବାର୍ ଲାଗି। ଇଟା ମାନେ କେତେ ସୁନ୍ଦର ହେଇଛେ ଦେଖୁନ୍। ମତେ ଏନ୍ତା ବହୁତ ଭଲ୍ ଲାଗ୍ସି, ସବୁଆଡ଼େ ସବୁଜ ସବୁଜ ଥିବା। ତ ଇ ଭିତରେ ଇଟା ଜଙ୍ଗଲ ହେଇଛେ, ଇ ଭିତରେ ବହୁତଟେ ବରହା, ହାତୀ, ବଡ଼ ବଡ଼ ଜୀବ ମାନେ ବି ରହେସନ୍। ଇଟା ମୋର୍ ଦିଦି, ମୁଇଁ, ମୋର୍ ବାପା ଆଉ ଏଟା ସବୁ ସେଲଫି ନେବାର୍ ଲାଗି କରିଥିଲୁ। ମୁଇଁ ମାସ୍କ ପିନ୍ଧିଛେଁ ଇଟା। ତାପରେ ଆଉ ହନୁମାନ ମନ୍ଦିର, ଶିବ ପାର୍ବତୀ ମନ୍ଦିରକେ ଇଟା ପହଞ୍ଚି ଗଲୁ। ଆଉ ଗୁଟେ ମନ୍ଦିର, ମୁଇଁ ଆଉ ମୋର୍ ମା ଇଟା ଫୁଲ୍ ତୁଲୁଥିଲୁ। ମୋର୍ ମା ମୁଇଁ ବାହାରଲୁ ନା, ଇଟା ଭିତରକେ ଆଉଛୁ। ମୋର୍ ମା ବି ଧରିକିରି ପୂଜା ସାମଗ୍ରୀ ମାନେ ଫିର୍ ଆଉଛନ୍। ଇଟା ଦେଖୁନ୍, ହନୁମାନ ମହାପୁରୁର କେତେ ବଡ଼ ମୂର୍ତ୍ତିଟେ। ମୁଇଁ ଏଟା ଫୁଲ୍ ଝିଟୁଥିଲି ମହାପୁରୁଙ୍କୁ, ଆଉ ଜୁହାର କରିଦେଲି। ତାରେ ମୋର୍ ମା ନୁ ହେଟା ଦୀପ ମାଗି ଆନଲି ଆଉ ଘିଅ ବି। ଇଟା ଦେଖ, ଫୁଲ୍ ଫୁଲା ସବୁ ଚଢ଼ାଲି ମୁଇଁ। ଇଟା ଦେଖୁନ୍, କେନ୍ତା ଭିତରେ ଦୀପ ଜଲୁଛେ, ମତେ ବହୁତ ଭଲ୍ ଲାଗଲା ଏଟା। ଇଟା ମୋର୍ ଦାଦା ଘରକେ ପହଞ୍ଚି ଗଲୁ ନା। ତ ଇଟା ତାକର୍ ଦୁକାନ ବି ଅଛେ ମୋର୍ ମାମୁଁ ଦାଦା ଘରେ। ମୋର୍ ମାମୁଁ ଦାଦା। ଇଟା ସୁଇଚ୍ ଦେଲେ ଲାଇଟ୍ କଲେ। ବୁଲି ବୁଲି ଯା, ବୁଲି ଯିବା ମନ୍ ଲାଗୁଛେ ବେଲେ ସିଆଡୁ ଯା। ହାଏ କରୁଛନ୍ ମୋର୍ ମାମୁଁ ଦାଦା। ଆଉ କେନାଲ୍ ବି ଅଛେ, ସେଟା ମୁଇଁ କେନାଲ୍ ବୋଲସି, ବାକି ତାର୍ ନାଁ କୁନାଲ୍ ଏ। ମୋର୍ ଦାଦା କହୁଛନ୍ କି କୁନାଲ୍ ହାଏ କରିଦେ ବୋଲଛନ୍। ହେ ଆଗର ଗୁଟେ ମାମୁଁ ଘରର ତାଙ୍କର୍ ପୁଅ, ବେଲେ ମୋର୍ ଦାଦା ଘରେ ଥିସି ନ ସବୁବେଲେ। ତ ଇଟା ଫିର୍ ବାହାରି ଗଲୁନ ଆମେ। ମୋର୍ ମା ଇଟା।